ମାନେ ନୂଆଖାଇ ଆଉ ସମ୍ବଲପୁରୀ ଦିନ ଲାଗି ବହୁତ ବଢ଼ିଆ ରହେବା। ଫୁଲ୍ କ୍ୱାଲିଟିରେ ପଶାପାଲି ସମ୍ବଲପୁରୀ ଶାଢ଼ୀ। ଆଡଭାନ୍ସରୁ ଘିନିକରି ନେଇଯାଉନ୍, ନୂଆଖାଇ ଲାଗି ସମ୍ବଲପୁରୀ ଶାଢ଼ୀ ଫୁଲ୍ ଲାଭେ ରହେବେ। ଦେଖୁନ୍। ଏଟା ବି ବହୁତ ବଢ଼ିଆ ରେଟ୍ରେ ମାନେ ଆସବା। ଦେଖୁନ୍, ପୁରା ଅଫର କଲେକ୍ସନ ଦେଖୁନ୍। ପୁରା ଅଫର କଲେକ୍ସନ। 2500 ଟଙ୍କାର କଲେକ୍ସନ ଆଏ, ଲେକିନ୍ ଆପଣମାନଙ୍କୁ ଦିଆଯିବା ମାତ୍ର, ମାତ୍ର, ମାତ୍ର। ଦେଖୁନ୍, ଇ ଶାଢ଼ୀ ଅରିଜିନାଲ ରେ ଆଏସି, ଲେକିନ୍ ସମସ୍ତେ ଆଫୋର୍ଡ କରି ନାଇଁ ପାରବାର ବୋଲି ଆଜ୍ଞା ଆନିଛନ୍। କେତେ ବୋଇଲେ କି? ଦେଖୁନ୍, ଇ କଲେକ୍ସନ ଯାହାକୁ ଭଲ୍ ଲାଗୁଛେ, ସମସ୍ତଙ୍କୁ ମୋର ଅନୁରୋଧ ହେ, ପହେଲା ବୁକିଂ କରୁନ୍, ପାଇଯିବେ। ଇଟା ଗୁଟେ ବଢ଼ିଆ ଲାଗୁଛେ ଆଜ୍ଞା, ମସ୍ତ ଡିଜାଇନ ହେଇଛେ। ଦେଖୁନ୍, ଟେଢ଼ା ଟେଢ଼ା ସପ୍ତା, ମାନେ ବଡିରେ ଯେନ୍ତା ମାନେ ସପ୍ତା ରହୁଛେ ଟେଢ଼ା ଟେଢ଼ା, ଇ ଆଞ୍ଚଲେ ବି ହେନ୍ତା ଟେଢ଼ା ଟେଢ଼ା ସପ୍ତା ରହୁଛେ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ବହୁତ ଭଲେ ଥିବେ। ଆଜିର ଭିଡିଓ କମାଲ ଧମାଲ ବବାଲ ହେଇଯିବା। ଆସୁନ୍ ଆମେ ଇ ଭିଡିଓରେ ଦେଖମା ଘନଶ୍ୟାମ ମେହେର ଆଜ୍ଞାକର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଜି ଇ ଭିଡିଓରେ ଆପଣମାନଙ୍କର ଲାଗି ରହେବା କିଛି ଡ୍ରେସ୍ ସେଟ୍ କଲେକ୍ସନ ଆଉ ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ, ଶସ୍ତା ମହଙ୍ଗା ସବୁ ଟାଇପ୍‌ର ରହେବା। ତାହାର ସାଙ୍ଗେ କିଛି ମିକ୍ସ ପାଟ ବି ରହେବା, ଅରିଜିନାଲ ପାଟ ବି ରହେବା, ଆଉ ହାଫ୍ ଟିସୁ ବି ରହେବା। ଜୁହାର ଆଜ୍ଞା। ଜୁହାର। ଦିହି ପାଇନ୍ କେନ୍ତା ଅଛେ? ହଁ, ଭଲ୍। ତ କାଣା ଆଜି କଲେକ୍ସନ ଆଉ ଅଫର ରହେବା ଆଜ୍ଞା? ଆଜି ତ ଅଫର ଗୁଟେ ରହେବା ବହୁତ ବଢ଼ିଆ ରେଟ୍‌ରେ ପୁରା। ଯେନ୍ଟା କି ପୁରା 1000 ଟଙ୍କା କମି ଯାଇଥିବା, ହେନ୍ତା ରେଟ୍‌ର ଅଫରରେ ଦିଆହେବା। ଆଚ୍ଛା, ଆଚ୍ଛା। ବାକି ଆଜ୍ଞା, ଗୁଟେ ଗୁଡ୍ ନ୍ୟୁଜ୍‌ଟେ ଦେବେ ବୋଲୁଥିଲେ, ସେଟା କେଭେ ଦେବେ? ଗଲା ଭିଡିଓରେ ତ କହିଥିଲେ। ସେଟା ଏଇ ମାସ ଲାଷ୍ଟ ଆଡ଼କେ ରହେବା। ରହେବା? ଜାଣିପାରିବେ। ଆଚ୍ଛା, ଆଚ୍ଛା। ଆଜି କଲେକ୍ସନ କେନ୍ତା କାଣା ରହେବା ଆଜ୍ଞା? କେତେରୁ କେତେ ଭିତରେ? ଆମେ ସବୁବେଲେ ସପ୍ତା ଉପରେ ପୁରା କଲେକ୍ସନ ମାନେ ଆଏସି। ଆର୍ ଦେଖବାକେ ବି ତ ମିଲୁଛି। ଖାଲି ପୁରା ସ୍ପେଶାଲ ସପ୍ତା କଲେକ୍ସନ। ସ୍ପେଶାଲ ସପ୍ତା। ହଁ। ଆଉ ନେଇକି ଯାଉଛନ୍, ବହୁତ ବଢ଼ିଆ ଖୁସିରେ ବି ଯାଉଛନ୍ କଲେକ୍ସନ ମାନେ। ଆଚ୍ଛା, ଆଚ୍ଛା। ଆଉ କିଛିଟା କଷ୍ଟମର ଟିକେ ଖାଲି ଅନଲାଇନ ଅର୍ଡର କରିଦେମା, ନୂଆ କଷ୍ଟମର, ସେ ଜାନି ନାଇଁ ପାରବାର ବେଲେ, ପାର୍ସଲ ଗୁଡ଼ା ଆସବା ନାଇଁ ଆସବା ବୋଲିକି ଭାବୁଛନ୍। ଆଚ୍ଛା, ଦେଖୁନ୍, ଇ ହିସାବେ ମାନେ ବାଇ ପୋଷ୍ଟରେ ଯାଉଛେ ଆପଣମାନଙ୍କର ଅର୍ଡର, ଆଡ୍ରେସ ତ ମୁଇଁ କାହିଁଟା ଦେଖେଇ ନାଇଁ ପାରେ। ହଁ। ତ ଆପଣମାନେ ଅନଲାଇନ ଅର୍ଡର କଲେ ଏନ୍ତା ପ୍ୟାକିଂ ହେଇକିରି ବାଇ ପୋଷ୍ଟରେ ଯିବା। କେତେ ଦିନ ଘରକେ ପହଞ୍ଚୁଛେ ଆଜ୍ଞା? ଏଟା ଓଡ଼ିଶା ଭିତରେ 3 ଦିନ ପହଞ୍ଚିବା, ଓଡ଼ିଶା ବାହାରେ ହେଲେ 5ରୁ 7 ଦିନ ଭିତରେ। କିଛି ଆପଣ ଶିପିଂ ଚାର୍ଜେସ୍ ନଉଛନ୍? ଶିପିଂ ଚାର୍ଜେସ୍ ପୁରା ଫ୍ରି ଅଛେ ଏବେ। ପୁରା ଫ୍ରି? ପୁରା ଫ୍ରି ଅଛେ। ଇହାଦେ ଅଛେ? ଅଛେ, ଫ୍ରି ଅଛେ। ଆଚ୍ଛା, ଆଚ୍ଛା। ଆଜି ଇନର୍ ଲାଗି, ଇ ପାର୍ସଲ ଲାଗି, ହଁ, କିଛି ଅସୁବିଧା ନାଇଁ ହୁଏ। ଆଚ୍ଛା। ଆପଣ ଘରେ ଥାଇକି ବି ପୁରା ପାଇପାରିବେ, କିଛି ଅସୁବିଧା ନାଇଁ। ପୁରା ଫୁଲ୍ ଗ୍ୟାରେଣ୍ଟି ଅଛି। ଆଜି ମୂଲ୍ କେନୁ କରୁଛନ୍ ଆଜ୍ଞା? ମୂଲ୍ କର୍ମା ଆମେ ଟିକେ ସପ୍ତା କଲେକ୍ସନ ଉପରେ, ପୁରା ବଡ଼ ବଡ଼ କଲେକ୍ସନ ମାନେ ଟିକେ ଦେଖମା। ଆଚ୍ଛା। ହଁ। ଠିକ୍। ଫାର୍ଷ୍ଟରେ ଦେଖମା, ଦେଖୁନ୍ ଆମେ। ଆମେ ଡ୍ରେସ୍ ସେଟ୍ ମାନେ ଦେଖମା। Dress set. Dress set ମାନେ। ଦେଖୁନ୍, ଆପଣମାନେ ତ ଅନେକ ଜାଗାରୁ ଅନେକ କିସମର ଡ୍ରେସ୍ ସେଟ୍ ଦେଖୁଛନ୍। ଡ୍ରେସ୍ ସେଟ୍ ମାନେ। ଆଜ୍ଞାକର ଡ୍ରେସ୍ ସେଟ୍ କଲେକ୍ସନ ଦେଖୁନ୍, ଫୁଲ୍ କ୍ୱାଲିଟି ବାଲା। ତାର ଆସବା, ଦେଖୁନ୍, ପ୍ୟାଣ୍ଟ ଆସବା, ଉନ୍ନି ଆସବା, ଦୁଇଟା। ପଲେଇ ଆସବା, ଦେଖୁନ୍। ଦେଖୁନ୍, ସବୁ ଅଛି। ଏଇଟା ଆନିମାଲ ପ୍ୟାଟର୍ନ ଅଛି, ନାଇଁ କି? ହଁ, ହଁ। ଠିକ୍, ଆନିମାଲ ପ୍ୟାଟର୍ନ ସାଙ୍ଗେ ସପ୍ତା ରହୁଛି। ବଢ଼ିଆ ରେଟ୍ ମାନକେ ଆସବା, ଦେଖୁନ୍। କେତେ ଲଗାବେ ଆଜ୍ଞା? ଏଟା 4700 ଟଙ୍କା ଆସବା। 4700। ହଁ, ଏଟା ଗୋଟେ ଦେଖୁନ୍, ଆମର ନେ ଆସବା, କେତେ ବଢ଼ିଆ କଲେକ୍ସନ ମାନେ ଦେଖୁନ୍ ପୁରା। ହଁ, ଦେଖୁନ୍। ମାନେ ଏସ୍ ଡିଜାଇନ ଉପରେ ଉଢ଼ନି, ଫେରା ଡିଜାଇନ ଉପରେ ରହୁଛେ। ଏଟା ଆସବା ଆମର ଟି ବ୍ଲୁ। ଏଟା ଆସବା, ପ୍ୟାଣ୍ଟ ଆସବା, ଆଉ ସାର୍ଟ ଆସବା, ଦେଖୁନ୍। ଆଚ୍ଛା, ଏ ଟପ୍। କଲେକ୍ସନ ମାନେ ଦେଖୁନ୍, କେତେ ବଢ଼ିଆ କଲେକ୍ସନ। ପୁରା ନୂଆ ନୂଆ ଟାଇପର ଡିଜାଇନ ମାନେ। ଆଚ୍ଛା। ଦେଖିପାରୁଛନ୍ ଆଜ୍ଞାକର ଡ୍ରେସ୍ ସେଟ୍ କଲେକ୍ସନ। ଇତାର ଆମେ ଦାମ ଜାନମା। ହଁ। ଆପଣମାନେ ପହଲା ଦେଖି ନଉନ୍ କେନ୍ ହିସାବେ ପୁରା ମ୍ୟାଚିଂ ରହୁଛେ। ଏଟା 4200 ଟଙ୍କା। 4200 ଟଙ୍କା। 4200, ତାର କଲର ଅପସନ ଅଛି, ଦେଖୁନ୍। Colour option. ହଁ, କେତେ ବଢ଼ିଆ ଲାଗୁଛେ। ପୁରା ବହୁତ ବଢ଼ିଆ କଲେକ୍ସନ। ପୁରା ନୂଆ କରି ଦେଖେଇଛନ୍ ଆଜ୍ଞା ଘରେ, 4200। ହଁ। ଠିକ୍, ଦେଖୁନ୍। ଆଉ ଆମକୁ ସାର୍ଟର କୁର୍ତ୍ତୀର ଆନୁନ୍ କହୁଛନ୍ ଆମେ ଭିଡିଓ। ଆମେ ଆନି ନାଇଁ ପାରବାର୍ ଏବେ। ଇ ଆମର ନୂଆଖାଇ ଲାଗି, ଆଜ୍ଞା, ଟିକେ ନୂଆ ନୂଆ ବଡ଼ ଡିଜାଇନ ମାନ ଦେଖମା। ଆଚ୍ଛା। ସେଟା ଯାର ସାର୍ଟ ଉପରେ ଦରକାର ଆମକୁ କଣ୍ଟାକ୍ଟ କରିବେ। କଣ୍ଟାକ୍ଟ କରିବେ, ଦେଇଦେମା। ଚଲୋ, ଠିକ୍, ଦେଖିପାରୁଛନ୍ ଡ୍ରେସ୍ ସେଟ୍ କଲେକ୍ସନ ମାନେ। ମାନେ 4700 ଟଙ୍କା। 4700, ୱାଓ, ପୁରା ୟୁନିକ୍ କଲେକ୍ସନ ମାନେ ଦେଖଉଛନ୍। ଗୋଲ୍ଡେନ କଲର ଅଛି, ଦେଖୁନ୍। ପ୍ୟାଣ୍ଟ ଉଢ଼ନି ଅଛି। ସାର୍ଟ ଅଛି, ଦେଖୁନ୍। ବଢ଼ିଆ, ବଢ଼ିଆ, ବହୁତ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ରହୁଛି। ହଁ। ତ ଏଇଟା ତ ଜଷ୍ଟ ଆପଣମାନଙ୍କର ଲାଗି ଝଲକ ଥିଲା। ହଁ। ଆପଣମାନେ ଆସୁନ୍, ହଁ, ପୁରା ଗଦା ଗଦା ନେଇ ପାରବେ। ହଁ। ବହୁତ ସାରା ଭେରାଇଟି ଷ୍ଟକ୍ ରହୁଛେ। ବ୍ଲାଉଜ ମାନେ ଅଛି, ବ୍ଲାଉଜ କପଡ଼ା ମାନେ ଅଛି, ଦେଖୁନ୍। ଆଉ ବହୁତ ଛୋଟ ଛୋଟ ଶାଢ଼ୀ ବି, ବଡ଼ ଶାଢ଼ୀ ସବୁ କିଛି ଅଛି। ସବୁ ରହୁଛେ। ଆମେ ଦେଖମା ଟିକେ ଆଜି ବଡ଼ ଶାଢ଼ୀର ଉପରେ ଦେଖମା। ଆଜି ବଡ଼ ଶାଢ଼ୀ ନୁ ମୂଲ କରବେ? ହଁ, ମୂଲ କରମା। ଆଚ୍ଛା, ଦେଖୁନ୍, ଆଜ୍ଞା ଘରେ ଇ ଶାଢ଼ୀଟା ମାନେ ଧରିକରି ଫଟୋ ହେଇଛନ୍, ଥମ୍ବନେଲ୍ ହେଇଛନ୍। ଆଉ ଇ ଶାଢ଼ୀ ଦେଖୁନ୍ କେତେ ସୁନ୍ଦର ହେଇଛେ। ଶାଢ଼ୀ ଦେଖବାକେ ଯେତ୍କି ସୁନ୍ଦର, ଶାଢ଼ୀର କ୍ୱାଲିଟି ବି ହେନ୍ତା ରହୁଛେ। ଇଟାର ଆଞ୍ଚଲ, ଇଟା ଦେଖୁନ୍, ଫୁଲ୍ ବଡିଟା ରହେଲା। ଆଞ୍ଚଲଟା ତ ଦେଖିଲେ ବହୁତ ବଢ଼ିଆ ଲାଗ୍ବା। ଆର୍ ଖାଇ ଦେଖିନୁ। ଆଉ ସେ ଦେଖେଇ ହଁ, ଦେଖୁନ୍। ଏଟା କାମ ଉପରେ ଅଛି, ଦେଖୁନ୍। ବାକି ଘିନବା ରେଟ୍ କେତେ ଲାଗ୍ବା ଆଜ୍ଞା? ଘିନବା ରେଟ୍ ଆପଣଙ୍କୁ 10,300 ଟଙ୍କା ଲାଗ୍ବା। 10,300। ଆର୍ ଗୁଟେ ନୂଆ କଲେକ୍ସନ ଦେଖୁନ୍, ଫୁଲ୍ ମିଲନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କଲେକ୍ସନ ମାନ ପୁରା ଆସିଗଲାନ ନୂଆ। ନୂଆଖାଇ ଲାଗି ଏଛନୁ ପଲେଇ ଆସିଲାନ ଆଜ୍ଞା। ହଁ, ଏଛନୁ ପଲେଇ ଆଇଲାନ। ଦେଖୁନ୍, ଦେଖୁନ୍, କାମ ଦେଖୁନ୍ କେନ୍ତା ରହୁଛେ। ହଁ, ହଁ, ହଁ। ଆଉ ଫୁଲ୍ ବଡିଟା ଦେଖମା ଏବେ। ଦେଖୁନ୍, ଫୁଲ୍ ବଡି ଦେଖୁନ୍। ନୂଆଖାଇ ଲାଗି ଏଛନୁ ପଲେଇ ଆଇଛେ 2 ମାସ ଆଗରୁ। ଦେଖୁନ୍। ସବୁ ଏବେ ଟିକେ ଘିନିକି ନେଇଗଲେ କମ୍ କମ୍ ରେଟ୍ ଆସବା। ଆପଣ ହେତ୍କି ବେଲେ ଘିନଲେ ଟିକେ ଅଧିକା ରେଟ୍ ବଢ଼ିଯିବା। ଆଚ୍ଛା, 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 ଆଚ୍ଛା। ଏଇଟା ଗୋଟେ କଲେକ୍ସନ ଅଛି। ଆଡଭାନ୍ସରୁ ଘିନିକରି ନେଇଯାଉନ୍, ନୂଆଖାଇ ଲାଗି ସମ୍ବଲପୁରୀ ଶାଢ଼ୀ ଫୁଲ୍ ଲାଭେ ରହେବେ। ଦେଖୁନ୍। ଏଇଟା ବି ବହୁତ ବଢ଼ିଆ ରେଟ୍ରେ ମାନେ ଆସବା, ଦେଖୁନ୍। ଆଚ୍ଛା। ମାତ୍ର 7400 ଟଙ୍କା। 7400। 7400। ଦେଖିପାରୁଛନ୍ କଲେକ୍ସନ କେନ୍ତା ରହୁଛେ, ଷ୍ଟାର ସପ୍ଟା ଉପରେ ପୁରାପୁରି ପାଟ ସାଇନିଂ କଲର ରହୁଛେ। ଦେଖୁନ୍। 6600 ଟଙ୍କା। 6600। ଏ ଦେଖୁନ୍, ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ। ଆରେ ବାହ, ଏକ୍ସକ୍ଲୁସିଭ ମିଲନ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ବହୁତ ବଢ଼ିଆ ଲାଗ୍ବା। ଦେଖଲେ, ଆଦେ ଦେଖୁନ୍, ୱାଓ। ଇଟା ଏକ କହେସନ୍ କଲେକ୍ସନ। ହଁ। ଆଉ ସପ୍ଟା ଉପରେ ତ ସବୁବେଲେ ଆମର ପୁରା ରହିସି କଲେକ୍ସନ। ହଁ, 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 ହଁ। ଏଇଟା ଗୋଟେ ବହୁତ ବଢ଼ିଆ କଲସି ଡିଜାଇନ ଟାଇପର ଆସବା। ଆଚ୍ଛା, କଲସି ଡିଜାଇନରେ ଆସବା। କେନ୍ତା କାମ ଦେଖୁନ୍ ଖାଲି। କାମ ଦେଖୁନ୍ ଆପଣମାନେ। ଦାମ ତ ଆପଣଙ୍କୁ ବତା ହେବା, ବାକି ପହେଲା ଆପଣମାନେ କାମ ଦେଖୁନ୍ କେନ୍ତା ରହୁଛେ। ଦେଖିପାରୁଛନ୍, ଆ ଦେଖୁନ୍। ଏଇଟା ଆଞ୍ଚଲ ରହିଲା। ଆଞ୍ଚଲରେ ଦେଖିପାରୁଛନ୍, କଲସ ଡିଜାଇନ ରହୁଛେ। ବଡି ସାଇଡ୍ ଦେଖୁନ୍। ଫୁଲ୍ ବଡିଟା। କୁଠି ଭିତରେ ଖାଲି କଲସ ପାଇବେ। ଧଡ଼ି ବାନ୍ଧ ଦେଖୁନ୍ କେନ୍ତା ମିଲନ କାମ ପଡ଼ିଛେ। ଦେଖୁନ୍। 10,100 ଟଙ୍କା ଅଛି। 10,100 ଟଙ୍କା। ତାରପରେ ଆମେ ଦେଖମା ନବକୁଠି ଉପରେ ଟିକେ କେନ୍ତା ଡିଜାଇନର କାମ ମାନ ଆସିଛେ ଦେଖୁନ୍। ଆଚ୍ଛା, ଆଚ୍ଛା। ଆଜ୍ଞା, ଏଇଟା ପିଓର ସୂତା କି ବାପ୍ତା ପାଟ ଏ? ନାଇଁ, ପିଓର ସୂତାର। ପିଓର ସୂତାର ଏ? ପିଓର ସୂତା। ଆରେ ବାପ ରେ। ଆର୍ ଗୁଟେ ଜିନିଷ, ଇତାର ଆଞ୍ଚଲଟା ଦେଖୁନ୍। ଇତାର ଆଞ୍ଚଲଟା ସାମନା ଆଡୁ ଦେଖମା ଆଜ୍ଞା। ଆଞ୍ଚଲ ଦେଖୁନ୍। ଏ ଦେଖୁନ୍, କେନ୍ତା ଆଞ୍ଚଲ ପଡ଼ିଛେ, ଆପଣମାନେ ଦେଖୁନ୍। ପୁରା ଦିଲ ଖୁଶ ହେଇଯିବା। ତାର ବାଦେ ଇ ଶାଢ଼ୀର କ୍ୱାଲିଟି, ମାନେ ମୁଇଁ ଛିଁଲି ମାତ୍ରେ ଜାନି ପାରଲି, ମାନେ ଏନ୍ତା ମାନେ କ୍ୱାଲିଟି ଅଛେ କହେଲେ ମୁସ୍କିଲ ଏ। 8400। 8400। ହଁ। ମାନେ ସେ କାଁ ବଲସନ୍ ଆଜ୍ଞା, ତୁଲା, କଟନ ଯେନ୍ ବଲସନ୍, ପୁରା ହେତାକେ ହାତେ ଧରିଛେ ବାଗିର ଲାଗଲା ମତେ। ଏଇଟା 8400 ଦେଖୁନ୍। କେନ୍ଟା ଆଜ୍ଞା? ଏଇଟା ବି। 8400। ଆଉ ଗୋଟେ କଲର ଏଇଟା। ଦେଖୁନ୍, କେନ୍ତା ଡିଜାଇନ ତ ହେଇଟା ଆଜ୍ଞା। କଲର ଅଲଗା କଲର। ଅଲଗା କଲର ନାଇଁ କେଁ? ତାର ଆଞ୍ଚଲ ଏଇଟା। ଦେଖୁନ୍, ପୁରା ଆତ୍ମା ତୃପ୍ତି କଲେକ୍ସନ ଦେଖୁନ୍, ପୁରା ଦିଲ ଖୁଶ ହେଇଯିବା, ଆତ୍ମା ଶାନ୍ତି ହେଇଯିବା। ଫାଇନ୍ କାମ ହେଇଛେ ଦେଖୁନ୍। ଦେଖୁନ୍, କାମ ଦେଖୁନ୍, ବାପ ରେ ବାପ, ଦିଲ ଖୁଶ ଲାଗଲା ଏନ୍ତା କଲେକ୍ସନ ଦେଖିକରି। ତାରପରେ ସପ୍ଟା ଉପରେ ଦେଖମା ଏବେ ଖାଲି। ଆରେ ବାହ, ଆପଣମାନେ ଜାନିଥିବେ ଆଜ୍ଞା ଘରେ ସପ୍ଟା କଲେକ୍ସନ ଏନ୍ତା ଏନ୍ତା ରଖସନ୍ କହେଲେ ମୁସ୍କିଲ ଏ। ଦେଖୁନ୍, ଏନ୍ତା ସପ୍ଟା ଦୁସରା ଠାନେ ଦେଖବାଟା ସହଜ ନୁହେଁ ସେ। 8900 ଟଙ୍କା। 8900। ଆଜ୍ଞା ଘରେ ନିଜେ ଗୁଟେ ବୁନକର ଆନ୍, ଆଉ ଇ ସବୁ କଲେକ୍ସନ ନିଜେ ଅରେଞ୍ଜ କଲରରେ କଲେକ୍ଟ ବି କରୁଛନ୍। ହଁ, ଅରେଞ୍ଜ କଲରରେ ତେଲିଆ ରୁମାଲ ବାହାରି ପଡ଼ିছে। ଅରେଞ୍ଜ କଲରରେ ତେଲିଆ ରୁମାଲ। ତେଲିଆ ରୁମାଲ। ହେ ଦେଖୁନ୍, ସମ୍ବଲପୁରୀ ଡେ ଲାଗି ମସ୍ତ ରହେବା ଆଜ୍ଞା। ପୁରା ବହୁତ। ନୂଆଖାଇ ଲାଗି ବି ବଢ଼ିଆ ରହେବା। ଏ ଦେଖୁନ୍, ତେଲିଆ ରୁମାଲ। ବହୁତ କମ ପ୍ରାଇସ୍ ନେ ବି ଅଛେ ଦେଖୁନ୍। ମାତ୍ର 6000 ଅଛି। ଆରେ ବାହ, 6000। ହଁ। ଆଚ୍ଛା, ଦେଖୁନ୍, 6000 ରେଞ୍ଜରେ ଆପଣମାନେ ଏଇଟା ପାଇଯିବେ। ଦେଖୁନ୍, 5400ରେ କାମ ଦେଖୁନ୍। 5400ରେ। ଆରେ ଦେଖୁନ୍, ମାନେ ନୂଆଖାଇ ଆଉ ସମ୍ବଲପୁରୀ ଦିନ ଲାଗି ବହୁତ ବଢ଼ିଆ ରହେବା। ଫୁଲ୍ କ୍ୱାଲିଟିରେ ପଶାପାଲି ସମ୍ବଲପୁରୀ ଶାଢ଼ୀ। ଫୁଲ୍ ବଡିଟା ଦେଖୁନ୍। ଆମର୍ ଇଫାଲେ ତ ସପ୍ଟା ବୁଲଛନ୍, ସପ୍ଟା ପର୍ ଶାଢ଼ୀ। ଦେଖୁନ୍, କେନ୍ତା ଲାଗୁଛେ, ଫଟୋ ନଉଥିବେ। ହଁ, ଏଇଟା ବି 5400 ଦେଖୁନ୍। 5400। ହଁ, କଲର ଅପସନ୍ ଅଛି। ମତେ ଦୁହି କଲର ଭଲ୍ ଲାଗଲା। ପୁରା 5400ରେ ସିନା ଏଟାର କାମ ସୂତାର ପୁରା ବହୁତ ବଢ଼ିଆ ଫାଇନ୍ ଅଛି। ଆଚ୍ଛା। ବୁନାକାର ବି ବହୁତ ବଢ଼ିଆ ଫାଇନ୍ ବୁନିଛି। ଥରେ ବ୍ୟବହାର କରୁନ୍, ଆପଣମାନେ ଆଜ୍ଞାକର କଲେକ୍ସନ କେନ୍ତା ରହୁଛେ, କ୍ୱାଲିଟି କେନ୍ତା ରହୁଛେ, ସବୁ ଜାନି ପାରବେ। ମତେ ବେଶୀ ଡେସ୍କ୍ରାଇବ୍ କରବା ନାଇନ। 6600 ଟଙ୍କା ଦେଖୁନ୍ ଏଟା। ଇ ଶାଢ଼ୀଟା? ହଁ। 6600। ହଁ, ଏଟାର ଗୋଟେ ପିଙ୍କ କଲର ଆଇସି। ଆଚ୍ଛା। ସେଟା ଦେଖୁନ୍ କେତେ ରେଟ୍ ଅଛି ଆମର। ଏଟା ବି ଆମର ବହୁତ କମ୍ ରେଟ୍ରେ ଅଛି ଦେଖୁନ୍, 6600 ମାତ୍ର। ଏଟା 6600, ଦେଖୁନ୍। 6600। ଧଡ଼ି ଦେଖୁନ୍, ଧଡ଼ିର କ୍ୱାଲିଟି ଦେଖୁନ୍, କାମ ଦେଖୁନ୍। ଦେଖଲେ, 6600 ଆପଣମାନଙ୍କୁ ଲାଗବା। ଲାଇଟ୍ କଲର ଉପରେ ଗୋଟେ ଦେଖମା ଦେଖୁନ୍। ଲାଇଟ୍ କଲର ଉପରେ ବହୁତ ବଢ଼ିଆ ଚଲସି ଏଟା ମାନେ। ଦେଖୁନ୍, ଇଟାର ଧଡ଼ିର ସାଇଜ ଦେଖୁନ୍। 7300। ସିଙ୍ଗଲ ଧଡ଼ିରେ ବାନ୍ଧ। ତାର ଆଞ୍ଚଲ ଦେଖୁନ୍, ପୁରା ଖୁସି ହେଇଯିବା। 7400। ହଁ। ମସ୍ତ ଆଞ୍ଚଲଟେ ପଡ଼ିଛେ, କାମ ହେଇଛେ। ଦେଖୁନ୍, ପୁରା ସାଧା ସିମ୍ପଲ ଜେଣ୍ଟେଲ, ବଢ଼ିଆ। ତ ଏନ୍ତି ଏନ୍ତି କଲେକ୍ସନ ଦେଖବାର୍ ଲାଗି ଭିଡ଼ିଓରେ ଜୁଡ଼ି ହେଇକି ରହୁନ୍, ବହୁତ ସାରା ରହୁଛେ ଆଜି କଲେକ୍ସନ। ଏଟା ଗୋଟେ ଦେଖୁନ୍। ଆମେ ଏଟା ଯେତେବେଳେ ଯେନ୍ ରେଟ୍ ଆସୁଛେ, ଆମେ ଦେଇ ଦଉଛୁଁ ଏ ରେଟ୍ରେ। କେତେବେଳେ ବଢ଼ି ଯାଉଛେ, ଟିକେ କମି ଯାଉଛେ। କେତେବେଳେ କମି ବି ଯାଉଛେ। ହଁ, ତାପରେ କାଁ ହଉଛେ କି ଏଟା ଟିକେ ଡିମାଣ୍ଡିଂ ଶାଢ଼ୀ ମାନେ। ଇଟା ଡିମାଣ୍ଡିଂ ଶାଢ଼ୀ ହେ। ହଁ, ଆଚ୍ଛା। ଦେଖୁନ୍, ଏ ଦେଖୁନ୍, ଇତାର ଫୁଲ୍ ବଡି ଦେଖୁନ୍। ଏ ଡିମାଣ୍ଡିଂ କଲେକ୍ସନ ଆଜ୍ଞା। ବହୁତ ବଢ଼ିଆ ଚଲସି, ଆମେ ହେଥିଲାଗି ଦେଖଉଛୁ ଭିଡ଼ିଓରେ ଏଇଟା। ପୁରା ମାନେ କ୍ଲାସିକାଲ ଚଏସ୍ ଦେଖୁନ୍, ପୁରା କ୍ଲାସିକାଲ ଚଏସ୍। ତାରପରେ ଗୋଟେ ଦେଖୁନ୍, ଏଇଟା ଗୋଟେ କାମ ଅଛି, ଦେଖୁନ୍ କେନ୍ତା କାମରେ ଦେଖୁନ୍। ଆରେ ଦେଖୁନ୍, ଦେଖୁନ୍ କେନ୍ତା କାମ ରହୁଛେ। ଦେଖୁନ୍ ଆଞ୍ଚଲ ମାନ ଦେଖୁନ୍, ପୁରା ଖୁସ୍ ଲାଗବା। ଆରେ ବାପ ରେ ବାପ! ଦେଖୁନ୍ ଆଞ୍ଚଲ। ଆପଣମାନେ ପ୍ରାୟ ଜାଗାରେ ଶାଢ଼ୀ ଘିନି ଯାଉଥିବେ, ଦେଖୁଥିବେ, ମାନେ ବଡି ଭଲ୍ ଥିଲେ ମୁହଁ ଭଲ୍ ନାଇଁ ଥିସି, ଆଉ ମୁହଁ ଭଲ୍ ଥିଲେ ବଡି ଭଲ୍ ନାଇଁ ଥିସି। ଲେକିନ୍ ଇନେ ତ ଦୁହିଟା ଏକ ନମ୍ବର କାମ ରହୁଛେ। ବହୁତ ବଢ଼ିଆ କାମରେ ଅଛି ବି। ଏଟା ଅଛି ଆମର 13,700। 13,700। 700 ଟଙ୍କା। ଆଚ୍ଛା। ଏଟା ଦେଖୁନ୍, 10,000 ରେଟ୍ର ଦେଖୁନ୍। 10,000 ରେଟ୍ର। ହଁ। ଦେଖୁନ୍, କେନ୍ତା ରହୁଛେ, ବାহ, ବଢ଼ିଆ ଲାଗଲା। ସିଙ୍ଗଲ ଧଡ଼ି ଥାଇକିରି ଇ ଶାଢ଼ୀଟା ବଢ଼ିଆ ଲାଗୁଛେ। ଇଟା ସବୁ କାଣା ଆଜ୍ଞା? ଗୁଲାପ ଫୁଲ ମାନେ? ଗୋଲାପ ଫୁଲ ମାନେ। ଗୁଲାପ ଫୁଲ, କଢ଼ି ପତର। ବଢ଼ିଆ ଲାଗଲା ଆଞ୍ଚଲଟା। ମାନୁଛେ କିନ୍ତୁ, ମାନବାକେ ପଡ଼ବା। ବାପରେ, ବହୁତ ଛୋଟ ଛୋଟ ମିଲନ ସପ୍ଟା ମାନେ ପଡ଼ିଛେ। 10,000 ଟଙ୍କା। 10,000 ନି କେଁ? ହଁ। ଆଚ୍ଛା, ଇଟା ଦେଖୁନ୍, ମାନେ ମସ୍ତ ଇଟା କାମ ହେଇଛେ, ଇଟା ପ୍ରଜାପତି ମାନେ। ଇଟା ଦେଖୁନ୍, 6500 ଟଙ୍କା। ଆରେ ବାପ ରେ ବାପ, 6500। ହଁ, କେନ୍ତା କାମ ଉପରେ ଅଛି। ଇଥି ବ୍ଲାଉଜ ପିସ୍ ରହେବା ଆଜ୍ଞା? ତାର ବ୍ଲାଉଜ ପିସ୍ ଆମର ନାଇଁ ଆସେ। ନାଇଁ ଆସେ। ନାଇଁ ଆସେ। ଦେଖୁନ୍, ବହୁତ ଖାସ୍ କଲେକ୍ସନଟେ ଦେଖେଇଛନ୍। ବ୍ଲାଉଜ ପିସ୍ ମିଲିଯିବା। ଏକ୍ସଟ୍ରା ବ୍ଲାଉଜ ପିସ୍ ମିଲିଯିବା? ହଁ, ସେମ୍ଟା ମିଲିଯିବା। ଚଲୋ, ଠିକ୍ ହେ। ତ ତା ମାନେ ଆଉ ଟେନସନ୍ ନାଇଁ ନ। ବ୍ଲାଉଜ ପିସ୍ ଯଦି ମିଲିଯିବା। ଏଟା ଗୋଟେ କଲେକ୍ସନ ଦେଖୁନ୍। ବହୁତ ବଢ଼ିଆ ଚଲୁଥିଲା ଏଟା। କଲର ବି ବହୁତ ବଢ଼ିଆ ଲାଗବା ପୁରା। ଏ ଦେଖୁନ୍, ଡିଜାଇନ ଦେଖୁନ୍, ପୁରା ସଫ୍ଟ, ପୁରା ସଫ୍ଟ। ମାନେ ଆପଣମାନେ ପ୍ରାୟ ଜାଗାରେ ଶାଢ଼ୀ ଘିନି ଯାଉଥିବେ, ଶାଢ଼ୀ ଛୁଇଁଲେ ଏନ୍ତା ଖଡ଼ଖଡ଼ି ଲାଗୁଥିବା କି ଖର ଖର, ମାନେ କାଁ ଯେ ସେ, କାଁ ଯେ ମାନେ ଦରଖଦର ଦରଖଦର ଲାଗୁଥିବା। ଲେକିନ୍ ଇନେ ଏନ୍ତା ଶାଢ଼ୀ କଲେକ୍ସନ୍ ନାଇଁ ନ, ସବ୍ ପୁରା ପାଲିଶ ଆଉ ପୁରା ସଫ୍ଟ କଲେକ୍ସନ୍ ମାନେ। ଦେଖୁନ୍ କେନ୍ତା ଲାଗୁଛେ। ଇ ସୂତାର ଆମେ କାଁ ହଉଛେ, ଗୁଟେ ଗୁଟେ ପିସ୍ କଲେକ୍ସନ୍ ଭଲ୍ ଦେଖି ଦେଖି କଲେକ୍ସନ୍ କରସୁଁ ପୁରା। ଆଚ୍ଛା, ପୁରା ନିଜେ ଦେଖି ଦେଖିକିରି କଲେକ୍ସନ୍ କରୁଛନ୍। ଦେଖୁନ୍। ସବୁ ଶାଢ଼ୀ ଭଲ୍ ରହେବା। ତ ଆପଣମାନେ ଯଦି ଇନେ ଆଉଛନ୍, ପୁରା ଟ୍ରଷ୍ଟେଡ୍ ବେପାରୀ ଆଜ୍ଞାଙ୍କର କଲେକ୍ସନ୍ ନେଇକିରି ଯିବେ, ବିଲକୁଲ ବି ଆପଣମାନଙ୍କୁ ଡରବାର ନାଇନ, ଚିନ୍ତା କରବାର ନାଇନ, ପୁରା କ୍ୱାଲିଟି ନେବେ। 7700। 7700। ପୁରା କ୍ୱାଲିଟି ଜିନିଷ ନେଇକିରି ଯିବେ। ହଁ, ଆମର ତ ଦୁକାନ ଦେଲା ବେଲୁ ହାରାହାରି 1.5 ବର୍ଷ ହେଇଗଲା। ଆଜ୍ଞା। ହଁ। କେନ୍ସିନୁ ବି ଗୁଟେ କମ୍ପ୍ଲେନ୍ ନାଇଁ ଆସେ, ଆମର ଶାଢ଼ୀ ଗୁଟେ ରିଟର୍ନ ବି ନାଇଁ ଆସେ। ଆଚ୍ଛା। ବହୁତ ବଢ଼ିଆ ଜିନିଷ ମାନ ଦିଆ ହଉଛି। ହଁ। ଇ ଶାଢ଼ୀ ତ ଆଜ୍ଞା ମୋର୍ ହିସାବେ ପକ୍କା 10ଟା ପ୍ଲସ୍ ଅର୍ଡର ଥରେକେ ହେବା। ହଁ, ଦେଖୁନ୍, ବହୁତ ବଢ଼ିଆ ରହେବା ପୁରା ବି। ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍। ଆଜ୍ଞା, ଇ ଶାଢ଼ୀ କେତେ ପିସ୍ ରହୁଛେ? ଇଟା ଆମର ନେ ଦୁଇଟା ଅଛି ବର୍ତ୍ତମାନ। ଆଚ୍ଛା, ବଡ଼ା ଦୁଃଖର ବିଷୟ ହେ। ଶାଢ଼ୀ ଦେଖବାକେ ଅଇନ ସୁନ୍ଦର ହେଇଛେ। ହଁ। ବାକି ମୋର୍ ଯାହା ସିକ୍ସ ସେନ୍ସ କହୁଛେ, 10ଟା ପ୍ଲସ୍ ଅର୍ଡର ହେବା। ଇଟା 5700 ଟଙ୍କା ମାତ୍ର। ଏତ୍କି ସୁନ୍ଦର ଶାଢ଼ୀ? ହଁ। 5700। 700, ହଁ। 10ଟା ପ୍ଲସ୍ ପକ୍କା ଇ ଶାଢ଼ୀ ଥରେ ଥି ହେବା। ଷ୍ଟକ୍ ଲେକିନ୍ ଦୁଇଟା ଅଛେ। ହଁ। ଆ ଦେଖୁନ୍, ସପ୍ଟାରେ ପେରେ ପେରେ ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖଲେ ପଇସା ଉସୁଲ ହେଇଯାଉଛେ, ଯେତ୍କିରି ସୁନ୍ଦର ସୁନ୍ଦର ରହୁଛେ। ଧଡ଼ି ଦେଖୁନ୍, ପୁରା ସୂତା ଦବିକିରି ରହୁଛେ ଆଉ ପୁରା ସୂତା ଭରି ଭରି ରହୁଛେ। ବଢ଼ିଆ ବଢ଼ିଆ କଲେକ୍ସନ୍ ରହୁଛେ। ଦେଖମା। ଦେଖମା, ଏବେ ଟିକେ ଛୋଟ ଛୋଟ ଶାଢ଼ୀ ଦେଖମା, ଦେଖୁନ୍। ଛୋଟ ଛୋଟ ଶାଢ଼ୀ ବେଲେ ଆଜ୍ଞା? ଇଟା କମ୍ ଦାମିଆ ଟିକେ। କମ୍ ଦାମିଆ? ହଁ, 3000 ଟଙ୍କା ଦେଖୁନ୍। ଆଚ୍ଛା। ଇଟା ଯୁଡ଼ି ମିଲିଯିବା। ଇଟା ଯୁଡ଼ି ମିଲିଯିବା? ହଁ, ଇଟା ଡେଲି ୟୁଜ୍ କରବା ଲାଗି ଆରାମ ସେ। ବଢ଼ିଆ ରହେବା ନି? ବଢ଼ିଆ ରହେବା। ଆଚ୍ଛା, ଆଚ୍ଛା, ଦେଖୁନ୍। ଇତାର ଯୁଡ଼ା ମିଲବା, ଇତାର ବି ଯୁଡ଼ା ମିଲବା, ଦେଖୁନ୍। ଇତାର ବି ଯୁଡ଼ା ମିଲବା? ଇତାର ବି ଯୁଡ଼ା। ଆଚ୍ଛା। 4450। ଇଟା 4450। ଇଟା 4800। ଦେଖୁନ୍, କେତେ କାମ ବଢ଼ିଆ ଅଛି। ଆରେ ଦେଖୁନ୍, କାମ ଦେଖୁନ୍ କେନ୍ତା ରହୁଛେ, ପୁରା ସାଇନିଂ, 3D pattern. ତାରପରେ ଏଟା ଦେଖୁନ୍, 5500 ଟଙ୍କା ଦେଖୁନ୍। 5500। 5500। ଆରେ ଦେଖୁନ୍, 5500 ଟଙ୍କାର କଲେକ୍ସନ୍ ମାନେ। ଡିପ୍ ଲାଇଟ୍ କଲର୍ ଅଛି ଏଟା। ଆଚ୍ଛା, ଡିପ୍ ଆଉ ଲାଇଟ୍ ଦୁଇ କଲର୍ ଅଛି। ଗୋଟେ କଲର୍ ଅଛି ଆମର। ଠିକ୍, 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 ଠିକ୍। ଏଟା ଦେଖୁନ୍, 4000 ଟଙ୍କା ଦେଖୁନ୍। 4000। 4000 ଟଙ୍କାର କାମ ଦେଖୁନ୍। ଦେଖୁନ୍, 4000 ଟଙ୍କାର ଶାଢ଼ୀ ଦେଖି ପାରୁଛନ୍, କାମ କେତେ ରହୁଛେ। ଆଉ ଧଡ଼ିର କ୍ୱାଲିଟି ଆପଣମାନେ ଦେଖୁନ୍। ଏ ଚାର୍ ସପ୍ଟା ଅଛି। ଦେଖୁନ୍, ଦେଖିଲେ? ଆମେ 2000 ରେଟ୍ର ଦେଖମା ଶାଢ଼ୀ ମାନେ। 2000 ରେଟ୍ର କଲେକ୍ସନ୍। 2000 ରେଟ୍ର କଲେକ୍ସନ୍। ଆଚ୍ଛା। ଆଜ୍ଞା, ସମ୍ବଲପୁରୀର ବହୁତ ମାନେ କମ୍ପ୍ଲେନ୍ ରହେସି ଲମ୍ ଉଷାର। ନାଇଁ, ବହୁତ ବଢ଼ିଆ ରହିବା। ଆମେ ଗୋଟେ ଗୋଟେ ପିସ୍ ସବୁନୁ କଲେକ୍ସନ କରିକି ଦେଖି ଦେଖି ଆନୁଛୁଁ ଶାଢ଼ୀ ମାନେ। ବହୁତ ବଢ଼ିଆ ରହିବା। ତ ଲୋମ ଉଷାର କିଛି ଆମର ଲାଗି ଚିନ୍ତା ନାଇଁ ତ? ନାଇଁ, କିଛି ଚିନ୍ତା କରବାର ନାଇଁ। ଚଲୋ, ଠିକ୍ ହେ। ଦେଖୁନ୍। ତାର ଆଞ୍ଚଲ ରହିଲା ଏଇଟା। ଫୁଲ୍ ବଡିଟା। ଇ ସବୁ 2000 ରେଞ୍ଜରେ ଆସବା? 1000 ରେଞ୍ଜରେ ଆଇବା ଏଇଟା। ଆଚ୍ଛା, ଦେଖୁନ୍, 2000 ରେଞ୍ଜରେ ଆସୁଛେ। ହଁ, ଏଟାର କଲର ଅପସନ୍ ବହୁତ ଅଛି, ଆମେ ସେଥିରେ ଦେଖମା ଖାଲି ଟିକେ। ଆଉ ଯେନ୍ଟା ପସନ୍ଦ ପାଇବା, ଫୁଲ୍ ଫଟୋ ମାରିଲେ ଦେମା ଏଇଟା। ଦିଆଯିବା। ଦେଖୁନ୍। ଠିକ୍। ତ ଆପଣମାନେ କଲର ଡିଜାଇନ ମାନେ ଦେଖୁନ୍। ଏଇଟା ସବୁ ଭଲ ଲାଗ୍ବା, ଯେନ୍ଟା ଦେଖିଲେ ବି ଭଲ ଲାଗ୍ବା ପୁରା। ଦେଖୁନ୍। 2000 ରେଟ୍ରେ ସଫା କାମ ବି ଅଛି। ସଫା କାମ ବି ରହୁଛି ଆଉ ସୂତା ବି ମାନେ କିଏ ବାଉନି ନାଇଁ ପାରନ୍। ଦେଖୁନ୍। 2000 ରେଟ୍। ସବୁ 2000 ରେଞ୍ଜରେ ଆସୁଛି। ବହୁତ କଲର ବାହାରବା ଦେଖୁନ୍। ଏହା ଦେଖୁନ୍, ବହୁତଟେ କଲରରେ ଆସୁଛି 2000 ଟଙ୍କିଆ ସମ୍ବଲପୁରୀ ଶାଢ଼ୀ। ଆତେ ଦେଖୁନ୍। ଦେଖୁନ୍, ଏଇ କଲର ବି କେନ୍ତା ଲାଗ୍ବା। ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗ୍ବା। ୟଙ୍ଗ ଏଜ୍, ଓଲ୍ଡ ଏଜ୍ ସମସ୍ତେ ବ୍ୟବହାର କରିପାରବେ। ସବୁ ଭଲ ଲାଗ୍ବା କଲର। ଏ ଦେଖୁନ୍, ଇ କଲେକ୍ସନ ଦେଖୁନ୍, ଇଟା ଟିକେ ହଳଦିଆରେ ରହୁଛେ, ଆଉ ଇଟା ଅରେଞ୍ଜ କଲରରେ ରହୁଛେ। ଦେଖିପାରୁଛନ୍, ମାତ୍ର 2000 ରେଞ୍ଜରେ ଆସୁଛେ। ଆର୍ ଗୁଟେ କଲର ରହିଯାଇଛେ, ଦେଖୁନ୍, ମେହେନ୍ଦିରେ ଲାଲ, 2000। ଚଲୋ, ତାପରେ ଆମେ ଦେଖମା ଏବେ ମିନି ବୁଟି ମିକ୍ସ ଉପରେ ଦେଖମା। ହଁ। ଯେନ୍ଟା କି ଦେଖୁନ୍, ପୁରା ହୋଲସେଲ ପ୍ରାଇସ୍ ନେ ରହିବା ଦେଖୁନ୍। ପୁରା ଇନା ଆମର ଅଛେ ଦେଖୁନ୍, 5300 ଟଙ୍କା ମାତ୍ର। 5300। 5300। ଆପଣମାନେ ମୋର୍ ଭିଡ଼ିଓ ଆଉ ବି ଅନେକ, ମାନେ ମୋର୍ ଯେତ୍କି ବି ବ୍ଲଗର ଭାଇ ବହିନୀ ମାନେ ଅଛନ୍, ତାଙ୍କର୍ ବି ଭିଡ଼ିଓ ଦେଖୁଥିବେ। 5300। ମିନି ବୁଟି ପାଟ କେତେ ରହୁଛେ ଆପଣମାନେ ଜାନୁଥିବେ। ଯେ ଏଇଟା ଆମର ନେ ତ କାହିଁ ଲାଗି କମ୍ ରହିସି, ବୁଣାକାରର କମାଲ ଏଇଟା ରହିସି। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଣାକାରର କମାଲ ହେଥିର୍ ଲାଗି ରହିସି କମ୍ ରେଟ୍ରେ। ଦେଖୁନ୍। ଦେଖୁନ୍। 5300। ଇଟା ଆଜ୍ଞା, ଇ ତ ମାଛ ଧଡ଼ି ବାଲା ଇଟା। ମାଛ ଧଡ଼ି, ହଁ। ଇଟା ବି ସମାନ ରେଟ୍ରେ। ଇଟା ବି ସମାନ ରେଟ୍ ବାଲା। ହଁ, ଜଣେ ଜଣେ କହେସନ୍ ଇ ଫୁଲ୍ ବାଲା, ହଁ, ଇ ଫୁଲ୍ ବାଲା ଭିତରେ ଫରକ ରେଟ୍ ଅଛେ। ଦେଖୁନ୍, ଫରକ ରେଟ୍ ବୋଇଲେ ଦେଖ, ଇଟା ମାଛ ଧଡ଼ି ବାଲା ବି ସମାନ, ହଁ, ଆଉ ଇ ଫୁଲ୍ ଧଡ଼ି ବାଲା ବି ସମାନ। ହଁ, ମାନେ ସମାନ ରହେବା। ସବୁ ସମାନ ରହେବା। ଦେଖୁନ୍, ବାକି ଠାନେ 5500 ନାଇଁ ଦେଲେ ନାଇଁ ମିଲବାର୍। ଇଟା ଅଛେ ଆମର ଦେଖୁନ୍ ଗୁଟେ। ଇଟା ବହୁତ କଲର ବି ଅଛେ। ଆମେ ଗୁଟେ ଖାଲି ପିସ୍ ଦେଖଉଛୁ। ଇତା ରେଟ୍ ଆପଣମାନେ ଇହାଦେ ଜାନବେ। ଦେଖୁନ୍, ଇ କଲେକ୍ସନ ବି ଆପଣମାନେ ପ୍ରାୟ ଠାନେ ଦେଖୁଥିବେ। ହଁ, 7300। 7300। ହଁ। କମ୍ ଅଛି। ହଁ, କମ୍ ରହେବା। ହଁ। ସବୁଟା କମ୍ ରହେବା। ଦେଖୁନ୍, ଇଟା ଗୁଟେ ଦେଖୁନ୍, ଆମର ନେ। ହଁ। ବହୁତ ଭିଡ଼ିଓ ଦେଖୁଥିବେ, ଦେଖୁନ୍, ଧଡ଼ି ସବଟା ୱିଥ୍ ବାନ୍ଧ। ହଁ। 9000 ଉପରେ ନାଇଁ ଥିବା ବୋଲେ କହେବେ। ଆମର 9000 ଟଙ୍କା ମାତ୍ର। 9000। ଆପଣଙ୍କର ନେ ଅଛି? ହଁ। ବାକି ଠାନେ 9000 ଉପରେ ରହୁଛେ। 500ରୁ କମ୍ ନାଇଁ ଥିବା ଆଜ୍ଞା। କମ୍ ନାଇଁ ଥିବା। ଦେଖୁନ୍, ଡାଇରେକ୍ଟ ବୁନକର କଲେକ୍ସନ। ବୁନକର କଲେକ୍ସନ ହେଥିର୍ ଲାଗି ରହିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା। ତ ଆପଣମାନଙ୍କର ଲାଗି କିଛି ଗୁଟେ ଖାସ୍ ଅଛେ, ସ୍ପେଶାଲ ଅଛେ। 8800 ଟଙ୍କା ଦେଖୁନ୍। ଦେଖୁନ୍। 8800। ପୁରା ଡିମାଣ୍ଡିଂ ଭେରାଇଟିଟେ ଦେଖେଇଛନ୍। ଇ ଧଡ଼ି ସବଟାର ବି ମାନେ ବହୁତ କଲର ଅଛି। ଆମେ ଗୁଟେ ଗୁଟେ ପିସ୍ ଦେଖଉଛୁଁ, ଭିଡ଼ିଓ ତ ଲମ୍ବ ହେଇଯିବା। ଲମ୍ବ ହେଇଯିବା। ହଁ, ଆମେ ହେଥିର୍ ଗୁଟେ ଗୁଟେ ପିସ୍ ଦେଖଉଛୁଁ। ଗୁଟେ ଗୁଟେ ପିସ୍ ଦେଖଉଛନ୍। ଦେଖୁନ୍ ଆଜ୍ଞା, ଇତାର ଗୁଟେ ଫାଇନାଲ ରେଟ୍ଟେ ହେବାର କଥା, ଖାସ୍। 8800 ଟଙ୍କା। 8800? 8800। ଆଚ୍ଛା। ହଁ, ଆମେ ଗୁଟେ କଲେକ୍ସନ ଦେଖମା, ଇ ଅଫରର ଗୁଟେ ଶାଢ଼ୀ ଦେଖମା, ଦେଖୁନ୍। ଯେନ୍ଟା କି କେନ୍ସି ଜାଗାରେ, କେନ୍ସି ଭିଡ଼ିଓରେ ବି ଦେଇ ନାଇଁ ପାରନ୍। ଆଚ୍ଛା। ଆରେ ବାପ ରେ ବାପ। ଆଜ୍ଞା, ଇ ଶାଢ଼ୀ ଦେଖୁନ୍, କେତେ ପିସ୍ ଅନାଇଛି? ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତଟା, ଆଠ, ନଅଟା। ଜଣ ମାଗଲେ ବି ଦେଇ ନାଇଁ ପାରୁନ୍। ଯାର ଦରକାର ଅଛି ନଉନ୍ ପୁରା। ଆଚ୍ଛା। ଅଫର ରେଟ୍ରେ ଅଛି ପୁରା। ଅଫର ରେଟ୍ରେ? ଅଫର ରେଟ୍ରେ। ଆଚ୍ଛା। ଏଇଟା ଅଲ୍ ଓଡ଼ିଶାରେ ବି ଖୋଜିଲେ ବି ନାଇଁ ପାଇପାରନ୍। ଅଲ୍ ଓଡ଼ିଶାରେ ବି ନାଇଁ ମିଲେ? ଆପଣ ଦେଖୁନ୍, ଏଇଟା 2500 ଟଙ୍କା ଅଛି। ମାତ୍ର 2100 ଟଙ୍କା ଦିଆ ହେବା। ଇଟା 2500 ରେଟ୍ ଅଛି। 2100 ଦିଆ ହେବା, ଦେଖୁନ୍। ଲେକିନ୍ ଦିଆ ହେବା 2100ରେ। 2100। ଖାଲି ଦେଖି ଦଉନ୍, ଜିନିଷ ଦେଖି ଦଉନ୍। ଆଚ୍ଛା। ହଁ। ଦେଖୁନ୍, ପୁରା ଅଫର କଲେକ୍ସନ ଦେଖୁନ୍। ତାର ଆଞ୍ଚଲ ରହିଲା। ପୁରା ଅଫର କଲେକ୍ସନ। 2500 ଟଙ୍କାର କଲେକ୍ସନ ଆଏ, ଲେକିନ୍ ଆପଣମାନଙ୍କୁ ଦିଆଯିବା ମାତ୍ର, ମାତ୍ର, ମାତ୍ର 2100 ଟଙ୍କାରେ। 2100 ଟଙ୍କା ଦିଆ ହେବା ଏଇଟା। ଏ ଦେଖୁନ୍ କଲେକ୍ସନ। ହଁ। ଦେଖିପାରୁଛନ୍? ହଁ। ଏବେ ବର୍ତ୍ତମାନ ଷ୍ଟକ୍ ଅଛେ 10 ପିସ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ତାରପରେ ଦେଖମା, ମିକ୍ସ ପାଟ ଉପରେ ଦେଖମା। ଦେଖୁନ୍ ଏଇଟା। ଦେଖୁନ୍, 7500 ଟଙ୍କା ମାତ୍ର। ଇଟା କାଁ ବୋଲୁଛନ୍ ଆଜ୍ଞା, 45 କୋଠି? 45 କୋଠି। ଆଚ୍ଛା। 45 କୋଠି ବି ଦେଖି ଦଉନ୍, 7500। 7500। ହଁ, ପୁରା ହୋଲସେଲ ପ୍ରାଇସ୍ ଏଟା ରହେବା ଏଇନା। ଦେଖୁନ୍ ଆଜ୍ଞା। ଦେଖୁନ୍, ପୁରା ପର୍ଛା କଲେକ୍ସନ ଦେଖଲେ। ଆର୍ ଦେଖୁନ୍। ଏଇଟା ବି ଦେଖୁନ୍ ଆମର ନେ, 7500। 7500। 7500। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ କାଁ ବୋଲସନ୍, ପର୍ପଲ ଗ୍ରୀନରେ, ହଁ, ଜିନା ପାଟ। ଜିନା ପାଟ। ସେଟା ଫେର୍ ମିକ୍ସ ଉପରେ। ମିକ୍ସ ଉପରେ ଆଜ୍ଞା। ଦେଖୁନ୍, ପୁରା ପାଟର ଆପଣମାନଙ୍କୁ ଲୁକ୍ ଦେବା। ସବୁ 7500। 7500। ହଁ, ତାରପରେ ଏଇଟା ଦେଖୁନ୍। 7500 ଟଙ୍କାରେ ଜିନା ପାଟ, ସମ୍ବଲପୁରୀ ଜିନା ପାଟ। ଇ ବାନ୍ଧ ମାନେ ଦେଖୁନ୍, 7500ରେ କାହିଁ ବି ନାଇଁ ମିଲେ। 7500ରେ କାହିଁ ନାଇଁ ମିଲେ? ନାଇଁ, ଏଇଟା ବୁନକାର କଲେକ୍ସନ, ହେଥିର୍ ଲାଗି କମ୍ ରେଟ୍ ପ୍ରାଇସ୍ ନେ ରହିଯିବା। ଆଚ୍ଛା, ଦେଖୁନ୍। ଆଚ୍ଛା, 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 ଇଟା ଗୁଟେ ଆଜ୍ଞା, ଇ ଶାଢ଼ୀର ମିକ୍ସରେ ପଲେଇ ଆଏଲା? ମିକ୍ସରେ, ହଁ। ଦେଖୁନ୍, ଇ ଶାଢ଼ୀ ଅରିଜିନାଲରେ ଆଏସି, ଲେକିନ୍ ସମସ୍ତେ ଅଫୋର୍ଡ କରି ନାଇଁ ପାରବାର୍ ବୋଲି ଇ କଲର ବିକା ଆଜ୍ଞା ଘରେ ଆନିଛନ୍। କେତେ ବୋଇଲେ କି? 7500। 7500। ଏଇଟା ବି 7500। ଆଜ୍ଞା ଘରେ ପୁରା ବଜେଟ୍‌ରେ ଆନିଛନ୍। ଏ ଦେଖୁନ୍ ଇ କଲେକ୍ସନ୍। ପୁରା ଡବଲ ମାନେ ସାଇନିଂ ଦେଖୁନ୍, ଡବଲ ସାଇନିଂ। 7500 ଆଜ୍ଞା। 7500। ଦେଖୁନ୍, 7500 ରହେବା। ଶାଢ଼ୀର ଭିଡିଓ ମାନେ ଦେଖୁନ୍, ଅଲଗା ଶାଢ଼ୀର ଭିଡିଓ ଦେଖୁନ୍, ଅଲଗା ଦୁକାନେ ପୁରା ରେଟ୍ କମ୍ ରହେବା ଆମର ନେ। କମ୍ ରହେବା। ଠିକ୍। ତାରପରେ ଏଇଟା ଦେଖୁନ୍, 45 କୋଟି କଲର ଆଉ ଗୁଟେ। ବଢ଼ିଆ କଲର ଲାଗୁଛେ। ହଁ, ଏଇଟା ବି 7500। 7500। ହଁ, ଦେଖୁନ୍। ଜାମୁନି କଲର ବଡି, ଆଉ ଇଟା ରହୁଛେ ନେଭି ବ୍ଲୁ। ହଁ। ନେଭି ବ୍ଲୁ ରହୁଛେ। ଆଉ ଗୁଟେ ଦେଖୁନ୍, ପିଓର ପାଟ ଲେଖା ଲାଗ୍ବା ପୁରା ଦେଖୁନ୍। ପିଓର ପାଟ ଲେଖା ଲାଗ୍ବା। ଏଇଟା ବି 7500। ଆଚ୍ଛା। କେନ୍ତା ଲାଗୁଛେ କେନ୍ତା? ଦେଖୁନ୍ ସ୍କାଏ, ପୁରା ଗୁଟେ କଲରରେ ପାଟ ଦେଖୁନ୍, ଗୁଟେ କଲରରେ ପାଟ, ଆଞ୍ଚଲ କଲର ଯେନ୍ତା, ବଡି କଲର ହେନ୍ତା, ଟିକେ ଟିକେ 19-20 ରହେବା। ଆଉ ଜିନା ପାଟର ପ୍ୟାଟର୍ନ ପଡ଼ିଛେ, ଇଟା ମିକ୍ସରେ ଅଛେ। ମିକ୍ସରେ ଅଛେ ଏଇଟା। ବଢ଼ିଆ ଲାଗୁଛେ। ଆଉ ପାଟର କାହେସି ଆଜ୍ଞା କି ପୁରା ଡାଇରେକ୍ଟ ଯିଏ ବୁଣେଇ କରିଛେ ସେ ଜାନି ପାରସି କଲର ମାନେ। ହଁ। କେତେଟା କଲର ଡାଇରେକ୍ଟ ନାଇଁ ଆଏସି। ଆଚ୍ଛା। କେତେଟା କଲର ମିକ୍ସ ଅସି। ଆଚ୍ଛା। ପର୍ପଲ କଲର ଯେନ୍ଟା ମିକ୍ସ ଆଏସି। ଆଚ୍ଛା। ବ୍ଲୁ କଲର ଡାଇରେକ୍ଟ ହେସି। ଆଚ୍ଛା। ଆଉ କପର ସଲଫେଟ ଡାଇରେକ୍ଟ ହେସି। ଆଚ୍ଛା। ବୋଇଲେ କି ରାନୀ କଲର ଡାଇରେକ୍ଟ ହେସି। ଆଉ କେତେଟା କଲର ମାନେ ମିଶେଇକିରି ଗୁଟେ କଲର କରାହେସି। କରାହେସି। କେତେଟା କଲର କେ ମିକ୍ସ କରି କଲର କରାହେସି। ଆଚ୍ଛା। ସେଟା ସେ ବୁଣାକାର ଯିଏ ଅଛନ୍, ସେମାନେ ଜାନବେ। ରଖିଛନ୍, ସେ ଜାନି ପାରବେ। ଦେଖୁନ୍, ଇ କଲେକ୍ସନ୍ ଯାହାକୁ ଭଲ୍ ଲାଗୁଛେ, ସମସ୍ତଙ୍କୁ ମୋର୍ ଅନୁରୋଧ ହେ, ପହେଲା ବୁକିଂ କରୁନ୍, ପାଇଯିବେ। ଏଟାର ବି କଲର ଅପସନ୍ ମାନେ ବହୁତ ବି ଅଛି। ଏଟା 8800, ସରି, 13,800। 13,800। ତାରପରେ ଗୋଟେ ଦେଖୁନ୍। ଅଏନ୍ ସୁନ୍ଦର କଲେକ୍ସନଟେ ହେଇଛେ। ଏଟାର ଡିଜାଇନ ବାହାରବା ଗୋଟେ ହାଫ୍ ଟିସୁ ଉପରେ। ଆଚ୍ଛା, ହାଫ୍ ଟିସୁ ଉପରେ। ଦେଖୁନ୍, ଇଟା ଅରିଜିନାଲ ପାଟ, ମାନେ ଟୋଟାଲ ଶାଢ଼ୀ ଅରିଜିନାଲ ପାଟରେ ଅଛେ, ଆଉ ଇଟା ହାଫ୍ ଟିସୁରେ ଅଛେ। ହଁ, ଦେଖୁନ୍, ହେଇ ଡିଜାଇନ ହେ। ଇଟା 15,500 ଟଙ୍କା। ଆଚ୍ଛା, ବେଶୀ ଡିଫରେନ୍ସ ନାଇଁ ନ? ନାଇଁ ନ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ ହିସାବେ ତ ଇଟା ବେଟର ରହେବା, ହଁ। ମିକ୍ସ ପାଟ। ହଁ, ତାରପରେ ପାଟ ଉପରେ ଦେଖୁନ୍ ଆଉ ଗୁଟେ, କୋଣାର୍କ ଉପରେ ଦେଖୁନ୍ ଡିଜାଇନ। ଏଟା ବହୁତ ବଢ଼ିଆ ରହେବା। କୋଣାର୍କ ଉପରେ ହାଫ୍ ଟିସୁ। Half tissue. ଦେଖୁନ୍। ପିଓର ପାଟ। ପିଓର ପାଟରେ ଟିସୁ ଦେଖୁନ୍। ଦେଖି ପାରୁଛନ୍, ବଢ଼ିଆ ଲାଗୁଛେ। ଆଞ୍ଚଲଟା ପହିଲା ଦେଖିଦଉନ୍। ହଁ, ହଁ, ହଁ। ତାରପରେ ଫୁଲ୍ ବଡିଟା ଦେଖିଦେମା। ହଁ। ବାପରେ, ଚମକ ତ ଯେନ୍ କିସମେ ହଉଛେ, ମୋର୍ ଆଁଖ୍ ଝିଲମିଲି ଯାଉଛେ। ଦେଖୁନ୍। ବ୍ଲାଉଜଟା ରହିଲା। ଏଟା 19,500 ଅଛି। 19,500। ଏମିତି ତ କଲେକ୍ସନ ବହୁତ ରେ ଆମର ଅଛି ଆଜ୍ଞା। ଆମେ ଭିଡିଓରେ ଖାଲି ଦେଖେଇ ଦଉଛୁ, ସାମ୍ପଲ ଦେଖେଇ ଦଉଛୁ। କିଛି ଲିମିଟେଡ୍। ହଁ, ଆଉ ଦୁକାନ ଭିଜିଟ କଲେ ଜାନି ପାରବେ। ଆଚ୍ଛା। ହଁ। ଦେଖୁନ୍, ଧଡ଼ି ଦେଖୁନ୍ ଆଉ ବଡି ଦେଖୁନ୍, ଆଞ୍ଚଲ ଦେଖୁନ୍, କେନ୍ତା ଲାଗୁଛେ। କଲର କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ପୁରା ଟ୍ରେଡିସନାଲ ଶାଢ଼ୀ ଘିନବାକେ ଚାହୁଁଛନ୍, ଇଟା ସବୁଠାନୁ ବେଷ୍ଟ ଆଏ, ଉତ୍କଳ ଲକ୍ଷ୍ମୀ ଇତାର ନାଁ ଆଏ। 16,000 ଟଙ୍କା ମାତ୍ର ଅଛି। 16,000। 16,000। ଠିକ୍। ପୁରା ଫାଇନ୍ ଫାଇନ୍ କ୍ୱାଲିଟିର ଦେମା ଦେଖୁନ୍। ଇଟା ଦେଖୁନ୍। କାଁ ବୋଲସନ୍ ଆଜ୍ଞା, ବିଜୟ ଲକ୍ଷ୍ମୀ କି କାଣା ବୋଲସନ୍? ଇଟା ତ? ହଁ? ଇଟା ଆମର ଗୁଟେ 45 କୋଠି ଟାଇପର। 45 କୋଠି ଟାଇପର? ଅଲଗା ଟାଇପର ରହେବା ଡିଜାଇନ। ଆଚ୍ଛା। ଦେଖୁନ୍। ଦେଖୁନ୍। 15,800 ଟଙ୍କା। 15,800। ହଁ। ଅରିଜିନାଲ ପାଟ ସାଙ୍ଗେ ସପ୍ଟା। ତାରପରେ ଗୋଟେ ଦେଖୁନ୍। ଇଟା ଗୋଟେ ବଢ଼ିଆ ଲାଗୁଛେ ଆଜ୍ଞା, ମସ୍ତ ଡିଜାଇନ ହେଇଛେ। ଲାଇନିଂ ଡିଜାଇନରେ ଅଛି। ଦେଖୁନ୍, ଟେଢ଼ା ଟେଢ଼ା ସପ୍ଟା, ମାନେ ବଡିରେ ଯେନ୍ତା ମାନେ ସପ୍ଟା ରହୁଛେ ଟେଢ଼ା ଟେଢ଼ା, ହଁ। ଇ ଆଞ୍ଚଲରେ ବି ହେନ୍ତା ଟେଢ଼ା ଟେଢ଼ା ସପ୍ଟା ରହୁଛେ। ତାରପରେ ଇତାର ବ୍ଲାଉଜରେ ବି ଦେଖୁନ୍। ଇନ୍ତା ୱାର୍କ ରହେବା ଆଜ୍ଞା? ନାଇଁ, ୱାର୍କ ନାଇଁ, ବ୍ଲାଉଜ ପ୍ଲେନ୍ ରହେବା। ପ୍ଲେନ୍ ରହେବା। ହଁ, ହଁ, ହଁ। ଆଚ୍ଛା, ଗୁଟେ ଫାଇନାଲ ରେଟ୍ ହେବାର କଥା ଆଜ୍ଞା। ଇତାର ରେଟ୍ ଅଛେ ଦେଖୁନ୍, ଆମର ନେ 16,500 ଟଙ୍କା। 16,500। ତାରପରେ ଇଟା ଦେଖୁନ୍, ଆମର ନେ ଅଛେ। ଆଜିର ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍। ଅସ୍ପିନି ଉପରେ ଅଛେ। ଅସ୍ପିନି, ରାମା ଗ୍ରୀନ ଆଉ ନୀଲି ନାଇଁ କେଁ? ସବୁ କଲର ଅଛେ ଆମର ନେ। ସବୁ କଲର ମିଲବା। ରାମା green, royal blue. Royal blue, ଖାଲି ବ୍ଲୁ ନୁହେଁ, ରୟାଲ ବ୍ଲୁ ହେ। ଦେଖୁନ୍, ତ ଏଣ୍ଡ କରୁ କରୁ ଗୁଟେ ଖାସ୍ ରେଟ୍ ହେବାର କଥା ଆଜ୍ଞା। 15,700 ଟଙ୍କା ଏଟା। 15,700। 15,700 ଟଙ୍କା। ବହୁତ ବହୁତ ଧନ୍ୟବାଦ ଆଜ୍ଞା ଘରକୁ। ହଁ। ଆଜ୍ଞା, କିଛି ଗୁଟେ ଭଲ୍ କଥାଟେ ଜଣାବାକେ, ଭଲ୍ କଥା ବୋଇଲେ ଦେଖୁନ୍, ଆପଣଙ୍କୁ ଟିକେ ତକଲିଫ କରୁନ୍। ଆପଣ ଦୁକାନକେ ଭିଜିଟ କରୁନ୍। ରେଟ୍ ମାନେ ବହୁତ ବଢ଼ିଆ ଦିଆ ହଉଛେ ଏନେ। ଆଉ ଆସୁନ୍, ନେଇକି ଯାଉନ୍ ଦୁକାନକେ। ଚଲୋ, ଠିକ୍ ହେ। ଆଶା କରୁଛେଁ ଆପଣଙ୍କ ସହିତ ଫେର୍ ଥରେ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟ ଘାଟ ହେବା। ରହିଲି ଆଜ୍ଞା। ଆଜ୍ଞା। ଜୁହାର। ନମସ୍କାର।